ସତ ବୋଲଛ। କୁସୁମ ବରନୀ ଦିବ୍ୟ ବିଳାସିନୀ, ଆହା ମୋର ଦୂତୀ ସଜନୀ, ଆହା ମୋର ଦୂତୀ ସଜନୀ, ଆହା ମୋର ଦୂତୀ ସଜନୀ। କୁସୁମ ବରନୀ ଦିବ୍ୟ ବିଳାସିନୀ, ଆହା ମୋର ଦୂତୀ ସଜନୀ। ଧୁକୁଛେ ଛାତି ଅବେଲିଆ ଦେଖି, ଧୁକୁଛେ ଛାତି ଅବେଲିଆ ଦେଖି। କହ ଆସିଛ କେନ୍ କାରଣେ ହୋ, ସତେ କହ ମୋର ଧନ। ତମକୁ ଦେଖି ମନ ଛନ ଛନ, ଦେଖ ତ ତମକୁ ଦେଖି ମନ ଛନ ଛନ, ସତେ କହ ମୋର ଧନ। ନା ଗୋ ମାମୁଁ, ମା, ମୋର୍ ଶାଶ୍ ନନ୍ଦର୍ ଘର୍ ମତେ ବଡ଼ା ଡର୍ ଲାଗ୍ସି। କାଏଁ ଡରୁଛ? ନାଇଁ ଡର, ଖୁଲି କରି କହିଦିଅ। ମା, ଆର୍ ମୋର୍ ମକର ଗୋ, କେଭେ ନାଇଁ ଆସୁଥେଁ ବିହା ହେଲା ଦିନ। ମା, ଇଟା ପହେଲା ଆସିଛନ୍ ଯେ ତାହାକୁ ଦେଖିକରି କେତେ ଉସତ୍ ଲାଗୁଛେ। ମା, କାଣା ପରେ ଖୁଲି କରି କହିଦେମି ଗୋ। ଏ ମୁନୁଷ୍ ନାଇଁ ଘରେ ମନଟା ମୋର୍ ଡରେ, ଟୁକୁର ଫୁସୁର ହେସନ୍ ଲୁକେ, ଟୁକୁର ଫୁସୁର ହେସନ୍ ଲୁକେ, ଟୁକୁର ଫୁସୁର ହେସନ୍ ଲୁକେ। ମୁନୁଷ୍ ନାଇଁ ଘରେ ମନଟା ମୋର୍ ଡରେ, ଟୁକୁର ଫୁସୁର ହେସନ୍ ଲୁକେ। ଅବନା ଅଛନା ଯେ ଯାହା କହେସନ୍, ଅବନା ଅଛନା ଯେ ଯାହା କହେସନ୍। ଏ ତାକର୍ ମୁହେଁ ନାଇଁ ବାଡ଼ ବତା ଗୋ ମୁନୁ ଜାତି ଚଲନ। ତାକି ତର୍କି ଯାଉଛେ ମୋର୍ ଦିନ, ଦେଖ ତ ତାକି ତର୍କି ଯାଉଛେ ମୋର୍ ଦିନ ହୋ ମୁନୁ ଜାତି ଚଲନ। ନା ଗୋ ମାମୁଁ, ମା, ସବୁ ପଛେ ସହି ହେସି ଗୋ। କିଏ ଗୁଟେ କାର୍ ଘରକେ ଆସିଗଲେ, ଜାନିଛ ତ ଆମର୍ ମାଇଝି ମାନକର୍ ଚଲନର୍ କଥା। ମା, ଗୁଡ଼ା ଗୁଡ଼ା ବସିକରି କେତେ ଟୁକୁର ଫୁସୁର କଥା ହେଉଥିସନ୍। ଏ ସବୁ ସହି ହେସି, ସହି ନାଇଁ ହୁଏ, ଇଟ ପାଦା ଏକା କଥା, ଇଟ ପାଦା ଏକା କଥା, ଇଟ ପାଦା ଏକା କଥା। ସବୁ ସହି ହେସି, ସହି ନାଇଁ ହୁଏ, ଇଟ ପାଦା ଏକା କଥା। ଦେଖେଇ ଶୁନେଇ ମୁହୁଁକେ ହଲେଇ, ଦେଖେଇ ଶୁନେଇ ମୁହୁଁକେ ହଲେଇ। ଏ ସତେ କହୁଥିସନ୍ କେତେ କଥା ଗୋ ସେମାନେ ସଂସାରେ ସତୀ। ଆଉ ଦୁନିଆ ଯାକର ସତୀ, ଆଉ ଦୁନିଆ ଯାକର ସତୀ, ସେମାନେ ତ ସଂସାରେ ସତୀ। ଏ ନାଲୁ ମକର। ହଁ। ମା, କାଁ ହେଲା ଯେ ଆସିଛ ଯେ କହିଦେ ତ ବୋଲେ ମନେ ହେତା। ନା ଗୋ ମାମୁଁ, କହିଦେମା କାଏଁ ବୋଲଛୁ? ମତେ ଡର ଲାଗୁଛେ। କହିଦେମା ତ। ଲିସନିଆ ଆଇଛନେ ବୋଲି, ଲିସନିଆ କାହିଁ ଗଲା ସକାଳ ପାଉର? ନା ହୋ ମକର। ନା ହୋ ମକର। ଓ। ତୁମର ଆର୍ ମୋର ଗୁଟେ ଗୁପତ କଥାଟେ ଅଛେ। ଗୁପତ କଥା? ହଁ। କହି ଦେଖ ତ। କାକେ ନି କହ। ନାଇଁ ଲୋ। ସତେ ତ? ସତେ। ସତେ।